नमः। आवाहयामि, स्थापयामि, ध्यायामि। ଆମର ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ଗାୟତ୍ରୀ। ବହୁତ ସାରା ସ୍ୱାଗତ ଆଜି ଆପଣମାନକୁ ଆମର ଚ୍ୟାନେଲକେ। ତ ଆଜି ହଉଛେ 2 ନମ୍ବର ଦିନ ଆମର ଗାୟତ୍ରୀ ମହାଯଜ୍ଞର। ତ ଆଜି ହଉଛେ ସଂକୀର୍ତ୍ତନ ଆଉ ଦୀପ ଯଜ୍ଞ, ଆଉ ଯେନ୍ ଆମର 20 ଜୁଡ଼ିନୁ 10 ଜୁଡ଼ି ବସିଛନ୍ ଇନୁ। ତ ଯେନ୍ ମାନେ ଆମେ ଏକ୍ସଟ୍ରା ଥିଲୁ, ଯେନ୍ ଜାଗା ଖାଲି ଥିଲା, ସେ ଜାଗାରେ ଆମେ ମାନେ ବି ବସି ଯାଇଥିଲୁ। ତ ସେହି ଭିଡ଼ିଓଟା ଆଜି ମୁଇଁ ଆପଣମାନଙ୍କର ଲାଗି ନେଇକରି ଆସିଛେଁ। ଇ ଭିଡ଼ିଓଟା ବହୁତ ହି କମ୍ ଥିଲା, କାଁ କରି ବେଲେ ସମସ୍ତେ ସମସ୍ତଙ୍କର କାମେ ଲାଗିଥିଲେ ଆଉ ସୁଟିଂ କରବା ଲାଗି ହେନ୍ତି କେହି ନାଇଁ ଥାଇ। ତ ଯେନ୍ଟା ଟିକେ ରଚେ ଥିଲା ଭିଡ଼ିଓ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଯେନ୍ଟା ଲାଷ୍ଟ ଭିଡ଼ିଓ ଆସବା, ସେଟା ତ ବହୁତ ହି ଭଲ୍ ଲାଗ୍ବା ଆପଣମାନକୁ, ଆଶା କରୁଛେଁ। ତ ଗାୟତ୍ରୀ ମାତାଙ୍କର ଆଶୀର୍ବାଦ ନେଇକରି ଆଜିର ଭିଡ଼ିଓଟା ମୁଇଁ ଷ୍ଟାର୍ଟ କରୁଛେଁ। ତ ଯେନ୍ ମାନେ ନୂଆ ଆସିଛନ୍, ପହଲା ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ମୁଇଁ ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ଇତାର ପରେ ଆନବାର୍ ଲାଗି ଯାଉଛେଁ। ଯଦି ଆପଣମାନକୁ ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ମୋର୍ ଲାଗି ଗୁଟେ ଲାଇକ୍ କରିଦେବେ। ଆଉ ଗାୟତ୍ରୀ ମାତାଙ୍କର ନାଁ ଧରିକରି ଗୁଟେ ଛୋଟ କମେଣ୍ଟ ମୋର୍ ଲାଗି କରିକରି ଯିବେ। ତ ଦେଖିପାରୁଛନ୍ କେତେ ବଢ଼ିଆ ହେଇକରି 10 ଜୁଡ଼ି ବସିଗଲେନ। ଆଉ ଇଟା ଆମର୍ କୁଣ୍ଡ ସାମ୍ନାରେ ସମସ୍ତେ ବସି ଯାଇଛନ୍। ଆଉ ଇଟା ପୂଜା ପାଠ ଷ୍ଟାର୍ଟ ହେଇଗଲାନ। ବହୁତ ବଢ଼ିଆ କରିକିରି ସବୁ ଜାଗାକେ ସଜା ହେଇଥିଲା, ବହୁତ ବଢ଼ିଆ କରି କୁଣ୍ଡକେ ସଜେଇ ଦେଇଥିଲେ। ସମସ୍ତେ ବହୁତ ବଢ଼ିଆ ବଢ଼ିଆ ସଜେଇ ହେଇକିରି ଆସିଥିଲେ, ନୂଆ ନୂଆ ଶାଢ଼ୀ, ନୂଆ ନୂଆ ଡ୍ରେସ୍ ପିନ୍ଧିକିରି ଆସିଥିଲେ। ଆଉ ସମସ୍ତେ କୁଣ୍ଡର ଚାରିଆଡ଼େ ବସି ଯାଇଛନ୍। ଆମେ 20 ଜୁଡ଼ି ବସବାର୍ ଥିଲା, ତ 20 ଜୁଡ଼ି ତ ପଞ୍ଚକୁଣ୍ଡୀୟ ଯଜ୍ଞରେ ବସବାର୍ ଅସମ୍ଭବ ଏ। ସେଥିଲାଗି ବୋଲିକିରି ଆମେ କାଣା କରିଥିଲୁ, ଗୁଟେ ଗୁଟେ ଯଜ୍ଞରେ ଦୁଇ ଦୁଇ ଜୁଡ଼ି ବସା ହେଇଥିଲା। ଆଉ ଯେନ୍ ମାନେ ଏକ୍ସଟ୍ରା ଥିଲେ ଜଣେ ଦୁଇ ଜଣ, ସେମାନଙ୍କୁ ବି ସାଇଡ଼୍ ସାଇଡ଼୍ରେ ବସା ହେଇଥିଲା। ତ ଦେଖିପାରୁଛନ୍, ମୁଇଁ ବି ବସିଛେ ସାମ୍ନାରେ। ଆଉ ଯେନ୍ ଜାଗା ଖାଲି ଥିଲା, ସେ ଜାଗାରେ ଆମର୍ ଆଗର୍ ଯେନ୍ ମାନେ ବି ପଛେ ବସବାର୍ ଥିଲା, ସେମାନେ ବି ଆମେ ଆଗର୍ ଲୋକ ସାଙ୍ଗେ ବସି ଦେଇଥିଲୁ। ତ ଛୁଆମାନଙ୍କୁ ଧରିକରି ବସିଥିଲୁ। ଆଉ ଇଟା ଗୁଟେ ଏତ୍କି ବଢ଼ିଆ ଯଜ୍ଞ ଏ, ଯେନ୍ଟା କି ଛୁଆମାନଙ୍କର ଲାଗି, ବଡ଼ମାନଙ୍କର ଲାଗି, ସମସ୍ତଙ୍କର ଲାଗି ବହୁତ ବଢ଼ିଆ ଜିନିଷ୍ ଏ, ଆଧ୍ୟାତ୍ମିକ ଜିନିଷ୍ ଏ, ଯେନ୍ଟା କି ପରିବେଶକେ ବହୁତ ହି ଇଟା କରୁଥିଲା। ତ ଦେଖିପାରୁଛନ୍, ଯେନ୍ ଆମର୍ ଯଜ୍ଞଟା ଥିଲା, ତ ଯଜ୍ଞଟା ଯେତେବେଲେ ସରିଯାଇଥିଲା, ରାତି ଆମର୍ ହେଇଥିଲା ଦୀପ ଯଜ୍ଞ। ଦୀପ ଯଜ୍ଞରେ ଆମେ କାଣା କରିଥିଲୁ, ଘରେ ଯେତ୍କି ଜଣ ସଦସ୍ୟ ଅଛନ୍, ସମସ୍ତଙ୍କର ଲାଗି ଗୁଟେ ଗୁଟେ ଦୀପ ଆମେ ଆନିଥିଲୁ। ଧରୁନ୍ ଯଦି ଜଣକର୍ ଘରେ ଚାର୍ ଜଣ ଅଛନ୍, ତ ଜଣକର୍ ଲାଗି ଗୁଟେ ଗୁଟେ ଦୀପ ଆମେ ଆନିଥିଲୁ, ମାନେ ଚାର୍ ଜଣ ଯଦି ଅଛନ୍, ଚାର୍ଟା ଦୀପ। ଆଉ ସମସ୍ତେ ଗୁଟେ ଗୁଟେ କରି ସମସ୍ତେ ଜାଲିଥିଲୁ। ଆଉ ସମସ୍ତଙ୍କର ମଙ୍ଗଳ କାମନା କରିଥିଲୁ। ପୁରା ପୃଥିବୀବାସୀ ଯେତ୍କି ଆମର୍ ଭାରତରେ ଅଛନ୍, ସମସ୍ତଙ୍କର ମଙ୍ଗଳ କାମନା ଆମେ କରିଥିଲୁ ଦୀପ ଜାଲିକରି। ଆଉ ଦୀପଟା ତ ଆପଣମାନେ ଜାନିଛନ୍ ଯେ ଅନ୍ଧାରକେ ହଟିକରି ତାର୍ ଆଲୋକ ପ୍ରଦାନ କରସି। ସେଇ ହିସାବରେ ଆମେ ମା ଗାୟତ୍ରୀଙ୍କୁ ଆମେ କହିଛୁଁ, ଆମର୍ ଜୀବନର ଯେତେ ବି ଅନ୍ଧାର ଅଛେ ସବୁକେ ହଟେଇକରି ଆମର୍ ଜୀବନରେ ତାଙ୍କର୍ ଆଶୀର୍ବାଦନୁ ଆଲୋକ ପ୍ରଦାନ କରୁ। ଦେଖିପାରୁଛନ୍, ବହୁତ ସାରା ମା ମାନେ, ମାଉସୀ ମାନେ, କାକା ମାନେ, ଖୁଡ଼ି ମାନେ, ଯେତ୍କି ବି ଅଛନ୍, ଲେଡ଼ିଜ୍ ମାନେ ସମସ୍ତେ ଜାଲୁଛନ୍। ଆଉ ବହୁତ ହି ଭଲ୍ ଲାଗଲା। ଇତାର୍ ପରେ ସଂକୀର୍ତ୍ତନ ପ୍ରୋଗ୍ରାମ ଥିଲା। ଦୀପ ଯଜ୍ଞଟା ଆମର୍ ବହୁତ ବଢ଼ିଆ ହେଇକି ଗଲା। ବହୁତଟେ ଭଜନ, ବହୁତଟେ ବହୁତ ବଢ଼ିଆ ବଢ଼ିଆ କଥା, ପ୍ରବଚନ ସାଙ୍ଗେ ଆମର୍ ଦୀପ ଯଜ୍ଞଟା କଟି ଯାଇଥିଲା। ଆଉ ଏତ୍କି ବଢ଼ିଆ ଜିନିଷ୍ ନାଇକେଁ ସବୁ ବର୍ଷେ ଥରେ ଥରେ ହେଉଥିବାର କଥା। ମୁଇଁ ତ ଚାହେମି ଭଗବାନ ସବୁ ବର୍ଷେ ଆମର୍ ପଡ଼ାରେ ଇ ସବୁ ଜିନିଷ୍ ହଉଥାଉ। ନେକ୍ସଟ ଟାଇମ୍ ମୁଇଁ ଆପଣମାନଙ୍କୁ ବି କହେମି ଯେ ଆପଣମାନେ ବି ଆସିକରି ମା ଗାୟତ୍ରୀଙ୍କର ଦର୍ଶନ କରୁନ୍। ଆଉ ଆପଣମାନେ ବି ଆସିକରି ଇ ଆଧ୍ୟାତ୍ମିକ ପରିବେଶେ ନିଜକେ ହଜେଇ ଦଉନ୍। ତାରପରେ ଦେଖୁନ୍, ସଂକୀର୍ତ୍ତନ ହେଲା, କେତେ ମଜା ମସ୍ତି, ବହୁତ ବଢ଼ିଆ ଲାଗଲା। ଆଉ ଲାଷ୍ଟକେ ମୁଇଁ କାଣା କଲି, ମେହେନ୍ଦି ଟିକେ ଲଗେଇଥିଲି। ସମସ୍ତେ ଲଗେଇ ସାରିଥିଲେ ନ, ଖାଲି ମୋରଟା ବାକି ଥିଲା। ଲାଷ୍ଟକେ ମେହେନ୍ଦି ଲଗେଇଥିଲି, ତ ସେଟା ବି ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେ। ଆଉ ବହୁତ ବଢ଼ିଆ ହେଇକରି ଆମର୍ ସଂକୀର୍ତ୍ତନ ଆଉ ଆମର୍ ଦୀପ ଯଜ୍ଞ ବହୁତ ବଢ଼ିଆ ହେଇକରି ସରିଯାଇଥିଲା। ତ ଟିକେ ଶୁନି ଦଉନ୍। ଆଉ ଯଦି ଆପଣମାନେ ଆମର୍ ଇନୁ କେନ୍ତା କରିକିରି ସଂକୀର୍ତ୍ତନରେ ମାନେ ନାଚ ଗୀତ କଲେ, କେନ୍ତା କରି ଆଧ୍ୟାତ୍ମିକ ହିସାବରେ ହଜି ଯାଇଥିଲେ, ସେ ଭିଡ଼ିଓ ମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ବହୁତ ସାରା କମେଣ୍ଟ କରୁନ୍। ବହୁତ ସାରା କମେଣ୍ଟ କଲେ ମୁଇଁ ଆପଣମାନଙ୍କୁ ଆମର୍ ଇନୁ କେନ୍ତା କରିକିରି ଲେଡ଼ିଜ୍ ମାନେ ଡାନ୍ସ କଲେ, କେନ୍ କେନ୍ ଗୀତ ବାଜୁଥିଲା, ସବୁ ଟିକେ ଟିକେ ଶୁନାମି। ଆଉ ଦେଖିବେ କେତେ ବଢ଼ିଆ ଆମର୍ ଇନୁ ଏନ୍ଜୟ କରୁଥିଲେ, ଆଉ ପାରାୟଣକେ ବି କେତେ ବଢ଼ିଆ ଏନ୍ଜୟ କରୁଥିଲେ, ସଂକୀର୍ତ୍ତନ ଏନ୍ଜୟ କରୁଥିଲେ। ଆପଣମାନଙ୍କର କମେଣ୍ଟ ଆସଲେ ଯାଇକରି ମୁଇଁ ସେ ଭିଡ଼ିଓଟା ପୋଷ୍ଟ କରମି, କାଁ କରି ସମସ୍ତଙ୍କୁ ମୁଇଁ ନାଇଁ ପଚରେଇ। ଆଉ ଭିଡ଼ିଓ ଯଦି ମୁଇଁ ଏଥିରେ ଆଡ଼୍ କରିଦେମି ବୋଲେ ବହୁତ ଲୋକ୍ ପଛେ ଆସବେ ଆଉ କହେବେ ଡିଲିଟ୍ କରିଦିଅ, ସେଥିଲାଗି ବୋଲିକିରି ମୁଇଁ ନାଇଁ କରି। ତ ଆପଣମାନଙ୍କର ବହୁତ ସାରା କମେଣ୍ଟ ଆସଲେ ଯାଇକରି ମୁଇଁ ସେ ଭିଡ଼ିଓଟା ଆଡ଼୍ କରମି ବୋଲି ଭାବୁଛେ। ତ ଆଜି ଲାଗି ଏତ୍କି, କାଲି ମୁଇଁ ଆପଣମାନଙ୍କର ଲାଗି ଆଉ ଗୁଟେ ବହୁତ ବଢ଼ିଆ ଭିଡ଼ିଓ ନେଇକରି ଆସ୍ମି। ତ ସେତ୍କି ବେଲେ ଲାଗି ରହୁଛେଁ। ଜୟ ମା ସମଲେଇ, ଜୟ ମା ଗାୟତ୍ରୀ।